ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଭଲ୍ ଅଛନ୍ କି? ମୁଇଁ ତ ଭଲ୍ ଅଛେଁ, ମୁଇଁ ବି ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ମୁଇଁ ବସି ଏଟା ନା, ଆମର୍ ଇନ ତ ମୁଇଁ ହେନ୍ତା କି ଆପଣଙ୍କୁ ଯେନ୍ ସେଦିନ କହିଥିଲି ଆପଣଙ୍କୁ ଯେ ଆମର୍ ଇନ ପ୍ରହରୀ ହଉଥିଲା, ହେଲା ମୁଇଁ ସେନ ଇଲେକ୍ସନ୍କେ ଦେଖି ଯାଉଥିଲି ବେଲେ ହେନ ବି ଟିକେ ଭିଡ଼ିଓ ବନେଇ ନି ପାରଥାଇ। ତ ମୁଇଁ କାଲି ନା ମତେ ବାବୁ ଗୁଟେ ଶାଢ଼ୀଟେ ଅର୍ଡ଼ର୍ କରିଦେଇଥିଲେ, ଯେନ୍ଟାକି କାଲିକା ଆସ୍ଲା ସାବିତ୍ରୀ ବ୍ରତ ଲାଗି। ସେଟା ମୁଇଁ ଆପଣଙ୍କୁ ଆଜିକା ଦେଖାବାର୍କେ ଚାହୁଁଛେଁ। ଆଉ କିଛି କହ ତ ଦେଖାବାର୍କେ ଚାହୁଁଛେଁ। ଆର୍ ତାର୍ ସାଙ୍ଗେ ସାଙ୍ଗେ ସେଦିନ ଯେନ୍ କହିଥିଲି ରେନ୍ସିର ଭାତଖାନି ଫଟୋ ବି ଦେଖାମି ବୋଲୁଥିଲି, ହେଟା ବି ଆପଣଙ୍କୁ ଆଜିକା ଦେଖେଇଦେମି। ତ ପ୍ଲିଜ୍, ଯଦି ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ। ଲାଇକ୍ ପ୍ଲିଜ୍ ୟାର୍, ମୋର୍ ଚ୍ୟାନେଲ୍କେ ମୋର୍ ସବସ୍କ୍ରାଇବ୍ ବହୁତ କମ୍, ବହୁତ ବୋଇଲେ ବହୁତ କମ୍ ଅଛନ୍, ବହୁତ। ପ୍ଲିଜ୍ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆରୁ ତାମାନେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ପ୍ଲିଜ୍, ପ୍ଲିଜ୍। ମୁଇଁ ଆପଣଙ୍କୁ ବହୁତ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍। ମୁଇଁ ବି ତ ଆପଣମାନଙ୍କର ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍ ସବୁ କରୁଛେଁ ଭିଡ଼ିଓକେ। ଆପଣମାନେ ଯେନ୍ ଯେନ୍ମାନେ ବି ଛାଡ଼ୁଥିବେ, ଯେନ୍ ଯାହା ସମସ୍ତଙ୍କ ହିନ୍ଦୀ ହଉ କି ସମ୍ବଲପୁରୀ ଯାହା ବି ଛାଡ଼ଲେ ଆପଣମାନଙ୍କର, ତ ମୁଇଁ ବି ତ ସବସ୍କ୍ରାଇବ୍ କରୁଛେଁ ନା। ତ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଆରୁ ଭଲ୍ ଲାଗଲେ ଲାଇକ୍ କରବେ, ଭିଡ଼ିଓକେ ସବସ୍କ୍ରାଇବ୍ କରବେ, ସମସ୍ତେ ଜ୍ୟାଦା ସେ ଜ୍ୟାଦା ଜହ କରି ସେୟାର୍ ଟିକେ କରୁନ୍ ପ୍ଲିଜ୍। ମୁଇଁ ଆପଣଙ୍କୁ ନିହାତି ହଉଛେଁ। ତ ଛାଡ଼ୁନ୍ ସେ ସବୁ କଥା। ତ ମୁଇଁ ପହେଲା ମୁଇଁ ଯେନ୍ଟା ଆପଣଙ୍କୁ ଦେଖାମି ବୋଲୁଥିଲି, ସେଟା ଟିକେ ଦେଖେଇ ଦେସି, ଚାଲୁନ୍ ଦେଖେଇଦେମି। ଦେଖୁନ୍। ଏଟା ହଉଛେ ସେ ଶାଢ଼ୀ, ଆଉ ଏଟା ହଉଛେ ତାର୍ ବ୍ଲାଉଜ୍। ସାବିତ୍ରୀ ବ୍ରତର୍ ଲାଗି ମଗେଇ ଦେଇଥିଲେ ବାବୁ। ସାବିତ୍ରୀ ବ୍ରତ ବେଲେ ଆଡ଼ଭାନ୍ସ ମଗାଲେ ସିଲାସୁଲି କରି ରଖିଥିମି ବୋଲିକରି ମଗା ହେଇଥିଲା ମେସୋରୁ। ତ କପଡ଼ା ବହୁତ ସଫ୍ଟ ଅଛେ ଆଉ ଶାଢ଼ୀ ବି ବହୁତ ଲମ୍ବା ଅଛେ, କପଡ଼ା ବି ବହୁତ ସଫ୍ଟ ଅଛେ, ବହୁତ ଭଲ୍ ଲାଗୁଛେ। ତାମାନେ କପଡ଼ା ବି ତାମାନେ ମୁଲାୟମ୍ ମୁଲାୟମ୍ ଲାଗୁଛେ। ତ ମୁଇଁ ଫାର୍ଷ୍ଟ ଟାଇମ୍, ମୁଇଁ କେଭେ ଯେଭେ ମୁଇଁ ବାକି ସବୁ ଜିନିଷ୍ ଅର୍ଡ଼ର୍ କରିଥିଲି ନ, ବାକି ଶାଢ଼ୀ କେଭେ ଅର୍ଡ଼ର୍ ନି କରିଥିଲି। ତ ମୋର୍ ଲାଗି ବହୁତ ଭଲ୍ ପଡ଼ଲା। ତ ଯେନ୍ଟାକି ମୁଇଁ ଆପଣଙ୍କୁ କହିଥିଲି, ଛୁଆର ଲାଗି ମୁଇଁ ଏତେ ବହୁତ ଗୁନ୍ଦଲେ ହେଇଯାଉଛେଁ, ତାମାନେ ତାକେ ତାର୍ ସବୁ କାମ୍ କରବାକେ ପଡ଼ଲେ ମୁଇଁ କିଛି ହେଥିର୍ ଭିଡ଼ିଓ ବନେଇ ନି ପାରବାର୍। ଛୁଆ ଶୁଇଛେ ବୋଲିକରି ମୁଇଁ ଭିଡ଼ିଓଟେ ବନେଇ ଦେସି ବୋଲି ଭାବଲି, ଆଉ ଏଟା ବନଉଛେଁ। ସେଟାକେ ତ ଏବେ ରଖି ନି ହେବାର୍ ନା, ତ ହେଥିର୍ ଲାଗି ଭିଡ଼ିଓ ବି ବନେଇ ନି ପାରବାର୍। ଘରେ ଅଛନ୍, ବାକି ଲୋକମାନେ ଅଛନ୍, ବାକି କାମ୍ ମାନେ ମା ତ ରାନ୍ଧସି ବେଲେ ବାକି କାମ୍ ଅଧା ତିଆ କାମ୍ ମୁଇଁ କରସି। ଖାଲି ମା ସେ ତ ରନ୍ଧା ବଢ଼ା ଥିନ୍ ବ୍ୟସ୍ତ ରହେସି, ସକାଲୁ ଯେନ୍ ଖାଇକରି ଯାଏସନ୍ ସବୁ ବେଲେ, ହେଥିର୍ ଲାଗି ମୁଇଁ ରାନ୍ଧସିର୍ କାମ୍ ସବୁ ମତେ କରବାକେ ପଡ଼୍ସି ବେଲେ ମୁଇଁ ଭିଡ଼ିଓ ବନେଇ ନି ପାରେ, ହେଥିର୍ ଲାଗି। ତ ଦେଖିଲେ ଶାଢ଼ୀ କେନ୍ତା ଲାଗଲା କହେବେ, କମେଣ୍ଟ ସେକ୍ସନ୍ରେ କହେବେ। ହଁ, ଶାଢ଼ୀଟା ମୁଲାୟମ୍ ଅଛେ ବେଲେ ହେଟା ଅର୍ଡ଼ର୍ କରିଦେଇଥିଲେ ବାବୁ। ଏଟା ଶାଢ଼ୀ ସିଲାବାର୍, ମାନେ ଶାଢ଼ୀ ତ ସିଲାବାର୍ ନି ପଡ଼େ କି ବ୍ଲାଉଜ୍ ବି ସିଲାବାର୍ ନି ପଡ଼େ, ଖାଲି ଟିକେ ଖାଲି ବ୍ଲାଉଜ୍ ଟିକେ ଢିଲ୍ ଅଛେ ବେଲେ ଟିକେ ଟାଇଟ୍ କରବାର୍ ପଡ଼ବା। ଆଉ ଶାଢ଼ୀ ଯେନ୍ ଫଲ୍ ସିଲାବାର୍ ଦେଇଦେମି। ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ମୁଇଁ ତ ଯେନ୍ତାକି କହିଥିଲି, ରିୟାନ୍ସିର୍ ଲାଗି ଏକା ମୁଇଁ କିଛି କରି ନି ପାରବାର୍। ତ ରିୟାନ୍ସି ତ ପଉଁ ଚଢ଼ିଛେ, ତାକେ ସବୁବେଲେ ସମ୍ଭାଲବାର୍ ପଡ଼ୁଛେ ବେଲେ ମୁଇଁ ତ ଯେତେବେଲେ ବି ଇଦ୍ ହଉ କି ଯେତେବେଲେ ବି ଭିଡ଼ିଓ ଦେଲେ ଆପଣମାନେ please subscribe, like, comment, subscribe କରବେ। ଆଉ ଯେତେ ସେ ଯେତେ ସେୟାର୍ କରବେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। ଆପଣଙ୍କୁ ମୁଇଁ ମୋର୍ ଏକା କହିଯାଉଛେଁ, ପ୍ଲିଜ୍ ଆପଣ ପ୍ଲିଜ୍। ତ ମୁଇଁ ତ ଶାଢ଼ୀ ତ ଯେନ୍ଟା ଦେଖବାର୍ କଥା ତ ଦେଖେଇଦେଲି। ଆଉ ଚାଲୁନ୍, ରିୟାନ୍ସି ଭାତ କନି ଫଟୋ ଦେଖେଇଦେମି। ଭିଡ଼ିଓ ବ୍ୟାକ୍ କରି କରି ଦେଖେଇ ଦଉଛେଁ ରିୟାନ୍ସି ଭଲ୍ ଭାତ କନି ଫଟୋ।